ନମସ୍କାର, ଜୟ ଜଗନ୍ନାଥ, ଜୟ ମା ମାଣିକେଶ୍ୱରୀ। ଆଜିର୍ ଫ୍ରେଶ୍ ବ୍ଲଗ୍‌ରେ ସମସ୍ତଙ୍କୁ ୱେଲକମ୍ ସାଙ୍ଗମାନେ। ଆଉ ସୂର୍ଯ୍ୟ କିରଣ ପଡୁଛେ ଛାତ ଉପରକେ ସାଙ୍ଗମାନେ, ଟିକେ କପଡ଼ା ଶୁଖେଇ ଆଣିଥିଲି। ଆଉ ବାହାର ନଜାରା ଟିକେ ଦେଖୁନ୍। ଆଉ ଆମର୍ ନେ କେତେ ପାଣି ଜମା ହେଇଯାଇଛେ ବର୍ଷାରୁ ଦେଖୁନ୍। ଫ୍ରେଶ୍ ହେଇକରି ଆସିଥିଲି ଟିକେ କପଡ଼ା ଶୁଖାବାର୍ ଲାଗି। ବାବୁର କପଡ଼ା ସବୁ ଦେଖୁଛନ୍, ଶୁଖେଇ ଦେଇଛେ ସବୁ। ଆଉ ସାଇଡ୍ ରୁମ୍‌ରେ ଲୋକମାନେ ଅଛନ୍ ସାଙ୍ଗମାନେ। ତ ମୋବାଇଲ୍ ଚଲଉଛନ୍, ବର୍ଷା ତ କଣ୍ଟିନ୍ୟୁ ଚାଲିଛେ ନା, ସେ ଲାଗି ବୋଲିକରି। ଆଉ ଆପଣମାନକେ ଲାଡ଼ୁ କାଣା କରୁଛେ, ଚାଲନ୍ ଦେଖାମି। ଆଉ ରୋଷେଇ ବାସ ତ ଆମର ହେନ୍ତା ବି ସରିଗଲା ନା। ଆଉ ମୁଇଁ ଟିକେ ବନେଇଥିଲି କାଲି ପିଠା, ସେଟା ଟିକେ ଖାଇଦେସି। ଆଉ ଆକ୍ଚୁଆଲି ସନ୍ଧ୍ୟାରେ ବନେଇଥିଲି ନା, ତ ହେନ୍ତା କିଛି ଖରାପ ନାଇଁ ହୁଏ। ଆଉ ଗରମ ଗରମ ଖାଇଲେ ଯେତ୍କି ଭଲ୍ ଲାଗ୍ସି ଯେ ବାସିଟା ତାରୁ ଅଧିକ ଭଲ୍ ଲାଗ୍ସି। ମୋ ଲାଡ଼ୁ ଟିକେ ଦେଖ। ହାଏ କରିଦିଅ। ହାଏ। କେନ୍ତା ଅଛନ୍ ସାଙ୍ଗମାନେ? ବଢ଼ିଆ ଅଛନ୍ କି? ମୁଇଁ ବହୁତ ବଢ଼ିଆ ଅଛେଁ, ହେଁ କୁହ। ଖାଲି ସ୍ମାଇଲ୍ ଗୋଟେ କରିଦେବାଟା ଜାଣିଛେ ନା। ମୋ ଲାଡ଼ୁକେ ଦେଖୁଛନ୍ ତ କେନ୍ତା ସ୍ମାଇଲ୍ କରୁଛେ। ତ ଆଜି ପାଗ୍ ବି ଟିକେ ଭଲ୍ ଅଛେ। ବର୍ଷା ତ ନାଇଁ ହେବାର୍ ତା, ମାତ୍ର ବର୍ଷାର କିଛି ଗ୍ୟାରେଣ୍ଟି ନାଇଁ, କେତେବେଲେ ଯେ ବର୍ଷା ହେଇ ବି ପାରେ, ନାଇଁ ହୁଏ ବୋଲିକରି ହେନ୍ତା କିଛି ମାନେ ନାଇଁ ନା। ଗୋଆର ବର୍ଷା ଅଲରେଡ଼ି 5 ମିନିଟ୍‌କେ ଥରେ କି ଏନେ ଖରା କରିଥିବା, ଏନେ ଫେର୍ ବର୍ଷା ଆରମ୍ଭ କରିଦେବା। ହସୁଛି କେନ୍ତା ଦେଖ। ଏ, ସ୍ମାଇଲ୍ ଟିକେ ଦେଖ। ଦେଖ, ଦେଖ, ଦେଖ। ହଁ, ହଁ। ନାଇଁ କର, ବାଲ୍ ଖାଇଦେବା ବାବା। ଦେଖୁଛ। ଆଜି ତ ସକାଳ ସକାଳ ବେଶୀ ପିଆର ଆସୁଛି ତମକେ। ହଁ? ଦେଖୁଛ, ଫେର୍ ଲେଟ୍ ହେଇଯିବା ଅଫିସର ଯଦି କହିଥିବ ନା, ତାପରେ ମୁଇଁ ତମକେ ଦେଖବି ଭଲସେ। ମାଲିସ କଲା, ତାକେ ପୋଛା ପୁଛି କରବାର ଅଛି, ପାଣି ପୁରା ଥଣ୍ଡା ହେଇଯିବା ଏବେ। ଛି, ବାଲ ଖାଉଛି ଦେଖୁଛ। ଏମିତି ଟେନସନ୍ କରୁଛ କି? ମୁଣ୍ଡର ବାଲକେ ଧରି କରି ଏମିତି କରି ଖିଚ ଖିଚି ଦେସି ଦେଖୁଛ। ବେଶୀ ନଟଙ୍କି ଦେଖଉଛ ନା। ଚାଲ ବେଲେ। ଧରବ ତମେ ଏକା, ଷ୍ଟାଇଲ ବେଶୀ ମାରୁଛ ଆଜି। ଚାଲୁନ୍ ସାଙ୍ଗମାନେ, ଟାଇମ୍ ହେଲାନ ଏବେ 12ଟା, ମୁଇଁ ଲଞ୍ଚ କରସି। ଆଉ ଲଞ୍ଚରେ ମୁଇଁ କାଣା କାଣା କରିଛେ ଆପଣକେ ଦେଖଉଛେ। ତ ଭାତ ଆଉ ଏଇଟା ହେଲା ନାକ୍ ଚନା ଫୁଲକୋବି ଆଲୁକେ ଦେଇକରି ତରକାରୀ କରିଛେ। ଆଉ ଏନ ଟିକେ ଅଣ୍ଡା ଭର୍ତ୍ତା ବନାବି। ଦେଖ, ଲଙ୍କା, ଲୁଣ, ପିଆଜ ଦେଇ ଦେଇଛେ। ଏଇଟା ସବୁ ଟିକେ ଚଟକି କରି ଅଣ୍ଡାକେ ଟିକେ ଭର୍ତ୍ତା ବନାସି। ଆଉ କିଏ କିଏ ଖାଇଛନ୍ ସାଙ୍ଗମାନେ ଏନ୍ତା କରି ଅଣ୍ଡା ଭର୍ତ୍ତା? ଗରମ ଅଛି ବେଶୀ, ସିଝେଇ ଦେଇଥିଲି ନା, ଏବେ ଜଷ୍ଟ ଏବେ କାଢ଼ା ହେଇଛେ, ସେ ଲାଗି ବୋଲି। ଆଉ ଏନ ଟିକେ ତେଲ୍ ପକେଇ ଦେସି ସାଙ୍ଗମାନେ, ତ ଭଲ୍ ଲାଗ୍ବା। ରେଡ଼ି ମୋର୍ ଲଞ୍ଚ। ଖାଇକରି ସାଙ୍ଗମାନେ ଟିକେ ଶୋଇ ପଡ଼ିଥିଲୁ ଆମେ ଦୁଇ ଜଣ। ଆକ୍ଚୁଆଲି ବାଦଲିଆ ପାଗ କରିଛେ, ଦେଖିପାରୁଥିବେ ପୁରା ଏକଦମ ନଜାରା କେନ୍ତା। ମେ ବି ରାତିରେ ଆଉ ଥରେ ବର୍ଷା ହେଇପାରେ। ତ ଶୋଇ ପଡ଼ଲୁ ଆର୍ ଜଷ୍ଟ ଉଠଲୁ। ଆଉ ଟିକେ ବାହାରକେ ଆସିକରି ଦେଖୁଛୁ ଛାତରେ ବାହାର ଟିକେ ନଜାରା କେନ୍ତା ଲାଗୁଛେ ବୋଲି। ଆଉ ଟାଇମ୍ ହେଇଛେ ସାଙ୍ଗମାନେ 5:30। ସେମାନେ ତ ଡ୍ୟୁଟିରୁ ଆସବାର୍ ବି ନାଇଁ ତା। ଆଉ ଆଜିର୍ ଭିଡ଼ିଓ ଇନରୁ ଶେଷ କରୁଛେ ସାଙ୍ଗମାନେ, ଆମ ଲାଡ଼ ବାବୁ ଠାରୁ। ଯଦି ଭିଡ଼ିଓଟା ଭଲ୍ ଲାଗଲା ଆପଣମାନକେ, ତାହେଲେ ଭିଡ଼ିଓ ଲାଇକ୍ କରବେ, ସେୟାର କରବେ ଆଉ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ ସାଙ୍ଗମାନେ। ସବସ୍କ୍ରାଇବ୍ ଗୋଟେ କରିଦେଇକି ଯିବେ। ଆଉ ଦେଖିପାରୁଥିବେ ତ 5 ମିନିଟ୍ 6 ମିନିଟ୍ ଟିକେ ଲାଡ଼ୁ ବାବାକେ ଧରି କରି ବି ଏତେ କଷ୍ଟରେ ବି ଆପଣମାନଙ୍କ ପାଇଁ ବୋଲିକରି ମୁଇଁ ଭିଡ଼ିଓ ଟିକେ ବନଉଛେଁ। ତ ଭିଡ଼ିଓକେ ସବସ୍କ୍ରାଇବ୍ କରିଦେବେ ଆଉ ସେୟାର କରିଦେବେ। ରହିଲି, ଜୟ ଜଗନ୍ନାଥ, ଜୟ ମା ମାଣିକେଶ୍ୱରୀ, ବାଏ ବାଏ। ଦେଖେନ୍ ଟିକେ ଲାଡ଼ୁ କେନ୍ତା ହସୁଛି।